କୃଷ୍ଣ ପାର୍ଶ୍ୱରେ ଯେ। ଆଗୋ ଦକ୍ଷିଣ ଯଶୋଦା ସୁତ ପଚାରନ୍ତି ସହି ଗୋ କି ବୋଇଲେ ରାଇ। ଆଗୋ ପଚାରନ୍ତି ସହିରେ କି ବୋଇଲେ ରାଇ ଦୂତିକା ଗୋ। ସଖୀରେ କହ ମନ ହେଉ ସ୍ଥିର ଗୋ, ଧନ କହ ମନ ହେଉ ଥୟ। ଦୂତୀ, ତୁମେ ଏକଲା ଆଇଲ ଯେ, ମୋର ରାଧା ମାଇ ସେ କାଇଁ? ଦୂତୀ, ତୁଇ ଏକଲା ଆଇଲୁ ଯେ? ହେନ୍ତା ବୋଇଲେ। କେନ୍ତା ଆଇଲ? ଗାଡ଼ି ପାଇଲ କି ନି? ବାଟେ ନାସ୍ତା ପତର କଲ କି ନି? ହଁ? ଗାଡ଼ି ଭଲ୍ ଟାଇମକେ ପାଇଲ କି ନି? ବାଟେ ମୁଠେ ଖାଇଲ କି ନି? ଖାଇବା ପିଇବା ଲାଗି ଦେଲେ କି ନି? ମୋର୍ ମାଇ କାଁ ବୋଇଲେ, କାଁ ବୋଇଲେ ରସଗୁଲା ପଠେଇଛେ ଖାଇବୁ। ମୋର୍ ମାଇ କାଁ ବୋଇଲେ? ମୋର୍ ମନଟା କେନ ଅଛେ ବୋଲୁଛ କେଁ? କେନେ ଅଛେ? ମୋର୍ ମନଟା ମୋର୍ ରାଧା ମାଇ ତ। ଏ ବା। ନାଇଁ କାନ୍, ମୋର୍ ମୂର୍ଖା। ତାକର୍ ବିନା ମୁଇଁ ବଞ୍ଚି ନାଇଁ ପାରେ। କଥା ତ ଶୁନ୍। କହ, କହ। ଯାଇଥିଲି ତୋର୍ ମାଇ ଘରକେ। ହଁ। ସିଧା କଥା କହେଲା। ହଁ ଗୋ, କହ। ଯାଇଥିଲି ରେ। ଘରେ ମୁନୁଷ୍ ପିଲା ଗୁଟେ ନାଇଁ ବୋଲେ। ହେନ୍ତା ହେଲେ ସେ ପିଲା କହିଦେ ତ ଆଇଲା, ଆଇତା ବୋଲେ ବନେ ହେନ୍ତା ବୋଲେ। ମତେ କହି ପଠେଇଛ? ଏତେବେଲେ ନାଇଁ କହ ତ ନ, ମୁଇଁ ଯାଇ ସାରତି ନ। ତୁମର ମାସି ଯେ ତୁମ ଲାଗି ପିଠା ମଡ଼ା ବନ୍ଦୋବସ୍ତ କରିଛେ। ବୋଲେ ବନେଇଛନ୍ ଭଲ। ଏଡ଼କି ଏଡ଼କି ମଡ଼ା ଖାଲି। ହଁ। ନାଇଁ କହ ତ ନ, ମୁଇଁ ପୁରା ମାସେ ହେଲା ନାଇଁ ଖାଇବାର ଗୋ। ଯାଇକରି ଖାଇତି ପହେଲା। ମାସକର ରାଗ ଆଜି ନ ସୁଝେଇ ଦେବ, ହେଲା? ହଁ। ହେଲା? ହଁ। ଯିବ ବା। ହଁ, ଠିକ ଅଛେ, ଦୂତୀ। ଇ ଅଭାଗିନୀକେ ଟିକେ ସୁଦୟା ହବ, ଟିକେ, ଟିକେ। ଚିନ୍ତା ନାଇଁ କର, ହେଲା? ରେଢ଼ାଖୋଲ ଆଡ଼କେ ଟିକେ ଆଇବ। ହଁ, ହଁ, ଫୋନ ଫାନ କରୁଥିମି ବି, ହେଲା? ଠିକ ଅଛେ। କାଲି ପରଦିନ ମନେ ପଡ଼ିଲେ ଟିକେ ଫୋନ କରିବ। ହଁ, ଦୂତୀ, ଠିକ ଅଛେ, ତମେ ଯ, ହେଲା? ଯ। ଯାଇଥିଲେ ଯେ କାଁ ହେଲା, ଜଲଦି ପଲେଇ ଆଇଲ। ହଁ ଦେ, ଅର୍ଜୁନ ପୁରିଆ। ହଁ, ହଁ। ଇ ରେଢ଼ାଖୋଲକେ ଟିକେ ମିସ୍ କରୁଥିବି ତ? ହଁ, ହଁ, ଠିକ ଅଛି। ହେ ଗୋ। ତାରାମଣି। ତାହେଲେ କେନ୍ତା କରମା? ମାଇ ଘରେ ଆମକୁ ପଠେଇଛନ୍। ହଁ। ଆମେ ଯିବାକେ ପଡ଼ବା। ନିଜର କାମ ନିଜେ କରମା। ଗୁତେ ଯେନ୍ ଯାଇଥିଲେ, ଯେତେ ଖର୍ଚ୍ଚା ବର୍ଚ୍ଚା କଲା, ସବୁ ଯାକ ବେକାର ହେଇଗଲା। ସବୁ ପାନି ଦ୍ୱାରା ଓହଲି ଗଲା। ବେକାର ହେଇଗଲା। ଯିମା। ଯିମା। ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, ପ୍ରଭୁ ମୁରଲୀଧର। କି କରିବି ବୋଲି ଭାବନ୍ତି ନିଜ ହୃଦ ମଧ୍ୟର। ଏ କାହିଁ ଥିଲା ପଞ୍ଚ ଅନଙ୍ଗ, ମିଳିଲା କମହନ, ମିଳିଲା କମହନ। ଏ ସର୍ବାଙ୍ଗ ଶରୀରେ ମୋର ମାରଇ କାମେ ହେଲେ କେନ। ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ, ରାଧିକା ମନ୍ଦିରେ ବିଜୟ ପ୍ରଭୁ ଜଗତ ସାଇଁ। ଅସହ୍ୟ ଯନ୍ତ୍ରଣା ଯହୁଁ ନହିଲା ସହି, ଯହୁଁ ନହିଲା ସହି। ରାଧିକା ମନ୍ଦିରେ ବିଜୟ ପ୍ରଭୁ ଜଗତ ସାଇଁ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ମାଇଗୋ, ମୋର ସୁନ୍ଦରୀ ମାଇ, ମୋର ଲିପଷ୍ଟିକ ମାଖି ମାଇ, ମୋର ଟିକଲି ମାଖି ମାଇ, ତମେ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇ ଗୋ ଉଠ ମୋହନ, ମାଇ ଗୋ ଉଠ ମୋହନ। ଯନ୍ତ୍ର କିଲଣି ତୋର ଫିଟା, ଗୀତେ କହେ ବିପିନ। ବାବୁରେ, ମାଇ ଘରକୁ ତ ଉଠାଲାନି, ତଥାପି ନାଇଁ ଶୁନବାର। ଆଗୋ ମାଇ, ମୋର ସୁନ୍ଦରୀ ମାଇ, ମାଇ, ଆଗୋ ମାଇ, ମୋର ନଥ ପିନ୍ଧି ମାଇ, ମୋର ଟିକିଲି ମାଖି ମାଇ, ମୋର ଲିପଷ୍ଟିକ ମାଖି ମାଇ, ମୋର ସୁନ୍ଦରୀ ମାଇ, ଜଲଦି ଉଠ ମୋର ଧନ। ମୁଇଁ ପୁରା ତୁମର ନିଜର, ପୁରା ତୁମର ନିଜର ଭଞ୍ଜା ହେଇଛେ। ବାବୁ, ଏ ବାବୁ। ହଁ, ହଁ। କାହିଁ ଗଲା? ହଁ? କାହିଁ ଯାଇଥିଲୁ? ମାଇ ଘରକୁ ଉଠଉଛେ। ମାଇ ଘରକୁ ଉଠଉଛୁ? ହଁ, ହଁ। ମାଇ ଘରକୁ ହେନ୍ତି ଉଠାଲେ ଉଠବେ? କେନ୍ତି ଉଠାଲେ ଉଠବେ? ମାଇ ଘର ଚାଟି କରି ଶୋଇ ଯାଉଥା। ଠିକ କହୁଛୁ। ଜାଣିଛୁ ତ? ହଁ, ହଁ, ହଁ। ଯିଏ ଶୋଇଥିବା। ଚେଇଁ ଶୋଇଥିବ ଯିଏ, ତାକୁ ଉଠାବ କିଏ? ବାବରେ, ତାହାଟେ ଉଠାବାକେ ପଡବା। ସମୟ ତ ବିତି ଗଲା ନା? ହଁ। ଟିକେ ଉଠାମା। ହଁ। ରାଧେ ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓ ରେ। ଆରେ କିସେ ଡାକୁଛ ମୋର ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ ମୁଇଁ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧାମୟୀ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଇ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜି ଯ ସ୍ୱର୍ଗ ଭୁବନ। ନା, ନା, ରାଧାମୟୀ, ମୋର ନାମ କଳା ଭ୍ରମର ବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ମନ୍ଦିର। ଯା, ଯା ରେ କଳା ଭ୍ରମର ବର। ହଁ, ହଁ। ତୁଇ ଫେରି ଯା ପଦ୍ମ ବନର। ମୋର ଭ୍ରମରରେ ଖୋଜି ଯା ପଦ୍ମ ବନର। ବାବୁ! ହଁ, ହଁ। ମାଇ ଘର କାଁ ବୋଲିକେ ଶୁନଲୁ? ହେଟା ବୁଝି ନାଇଁ ପାରଲି। ଆମେ ପରେ କେନ୍ ପଦ୍ମ ବନକେ ଯିମା ଦାଦା? ବା, ହେନ୍ତା ବୋଲୁଛନ୍? ହଏ। ଆର୍ କେନ୍ ପଦ୍ମ ବନକେ ଆମେ ଯିମୁ ଗୋ ରାଧାମୟୀ? ହଏ। ତମେ ତ ଗୁଟେ ପଦ୍ମ ବନ, ହଏ। ଆର୍ ତୁମର ପଦ୍ମ ବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛେ। ହଏ। ଇ ରସିଆ ପିଲା, ହଏ। ଇ ଭ୍ରମର ପିଲା, ଗୋପପୁର ମୁଇଁ ଦବଡ଼ି ଦବଡ଼ି ପଲେଇ ଆଇଛେ ମୋର ଧନ, ଜଲଦି କରି କବାଟ ଟିକେ ଏ ବାବୁ। ଆର୍ ମୋର ଜୀବନଟା ଟିକେ ରକ୍ଷା କର ମୋର ଧନ। ଏ ବାବୁ, ଶୁନ ତ। ହଁ। ତୁଇ ଗୁଟା ଫୁଲଟା ନେବୁ। ହଁ। ହେ ଭଗବାନ। ମୁଇଁ ବି ସକାଳ ପା ନାଇଁ, ନାଇଁ, ତୁଇ ବି ଖଟୁଛୁ। ମତେ ନାରଟା ଦେବୁ ତ। ଇ ନାର? ହଁ। କଟା ଅଛି। ହେଟା ତ ଇଟା କିନ ଚୋର ମାନେ ଶିକାରୀ ନା ହେଲେ କଥା ମାନେ କହୁଛନ୍ ବୋଲୁଛା। ନାଇଁ, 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 ଏକଲାଟା ଆମେ ଏକଲା। ହଁ। ଉଠ ସେ ତମର ନନୀକେ ଉଠିବେ କାଏଁ ଯେ? ନନୀ। ତାକର ମୋର ମାଉସୀ ନା। ଏ ନନୀ। ନନୀ। ହେ ନନୀ। ଏ, ଶୁଇଛ? ଦେଖ ତ କେନର୍ ଚୋର ମାନେ ଆସିଛନ୍। ଆରେ ମାଇ, ମାଇ ବୋଲି ଡାକ ଦେଇ କରି ଆମର କବାଟକେ ଠକ୍, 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 ଠକ୍ ପିଟୁଛନ୍ ଭାଇ। ଏ ନନୀ, ଉଠ, ଉଠ ତ ଦେଖିକରି ଆସବ ଖାଏ ମାନେ କେନୁ ଆସିଛନ୍। ଆର୍ ତାକର ନାଁ ଗାଁ ମାନେ କାଏଁ କାଏଁ ଯେ ବୁଝବ ଆର୍ ଖାଏ ଆସବ, ଉଠ। ଏ ବାନୀ, ଉଠ, ସିଧା ଯିବ। ଆର୍ ଦେଖିଲେ ପଚାରବ, ବାବୁ କୁଆ, ତମେ କେନୁ ଆସିଛ? ଆର୍ ତମର ନାଁ ଗାଁ ମାନେ କାଏଁ କାଏଁ ବଲବ? ଆର୍ ବୁଝବ ଆର୍ ଖା ପଲେଇ ଆସବ ଯ। ପଚରାବ, ତମେ କେନୁ ଆସିଛ? ଆର୍ ତମର ନାଁ ଆର୍ ଗାଁ ମାନେ କାଏଁ କାଏଁ ବଲବ? ହେତ୍କି ଖାଲି ପଚରି ଆବ ଯ। ହେଲା। ନା ରେ ଚୋର୍ ବାଘରେ, ଇ ନିଶା ରାତି ଥିବି ଆମର୍ ବାଇଗନ୍ ଯାକନ୍, ଆମର୍ ମାଖନ ଯାକନ୍, ଆମର୍ ପାତଲଘଣ୍ଟା ଯାକନ୍ ସବୁ ବିଦ୍ରେଇ। ଚୋର୍ ମାନେ ଅଡ଼ୁଆ ଡାକସନ୍ ଗୋ। ବହୁଲା। ହେଟା ପାଦଖଣ୍ଡାକେ ବେଶୀ ରିସ୍କ ରେ। ଏ ନନୀ। କାଇ ଜଲ କେହି ନାଇନ। ଏ, ହେ, ଆମର ସିଂହଦ୍ୱାରେ ଠିଆ ହେଇକରି କବାଟକେ ଆମର ଠକ୍, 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 ଠକ୍ ପିଟୁଛନ୍। ତମେ କେନ୍ ଆଡ଼େ ଯାଇ, ବାରି ଆଡ଼େ ଯାଇଛ? ହେ, ଆମର ସିଂହଦ୍ୱାରେ ଠିଆ ହେଇଛନ୍, ଆମର ବାଟ ମୁହେଁ ମୁହେଁ ଠିଆ ହେଇଛନ୍। ଆର୍ ମାଇ, ମାଇ ବୋଲି କବାଟକେ ଆମର ଠକ୍, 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 ଠକ୍ ପିଟୁଛନ୍, ଜାନିଛ? ଏ ବନି, ଯ, ଯ ଦେଖବ, ଆର୍ ପଚରାବ ତମେ କେନୁ ଆସିଛ? ଆର୍ ତମର ନାଁ ଆର୍ ଗାଁ ମାନେ କାଏଁ କାଏଁ ନା ଗୋ ବାବୁ ବଲବ, ଆର୍ ବୁଝିକରି ଆସବ, ହେଁ? ଯ, ଦେଖୁଛ? ଯ। ଯେ ନାଗ ପିଲେ। କିଏ ରେ? କିଏ ହେଟା ଟୁକେଲ ବଏଲା ବୋଲୁଛେ? ଆମର୍ ଘରକେ କିଏ କିଏ ଆଇଯ ବୋଲୁଛେ ଏଇ ନିଶା ରାତି ଦିବି? ନିଜେ ଆଇଯ ବୋଲେ କିଏ ସେଟା? କିଏ ସେଟା ଆଇଛ ବୋଲୁଛେ? ଆମେ ଚିକେନ ନାଇଁ କରି, ସେ ହାଡ଼ ଗୁଡ଼ା ନାଇଁ ପକେଇନ, ତମେ ଫେରି ଯାଅ, କିଏ କିଏ ଆସିଯ। ଚୋର ଚୋର ଚାଟବ। ଯେ କିଏ କିଏ ଆସିଯ ଆର୍ କିଏ ନୁ ଆସିଯ ବୋଲୁଛେ। କହିଦେମା। ହଗୋ ମାଉସୀ। ଛି, ଛି, ଭଗବାନ, କିଏ ଯେ ମାଉସୀ ବଏଲାନ। ଚିହ୍ନା ନାଇଁ, ଜନା ନାଇଁ। ଚିହ୍ନା ନାଇଁ, ଜନା ନାଇଁ। ହଁ। ମୁଇଁ ଗୋପପୁର ଆସିଛେ, ମତେ ନାଇଁ ଚିହ୍ନବାର? ଗୋପପୁର ଆସିଛ? ହଁ, ହଁ। କାହାର ଘରର ଗୋ? କାହାର ଘରର? ତମେ ଗୋପପୁର କାହାକେ ଚିହ୍ନିଛ କହ ତ? ହଁ। ତୁମେ କାହାକେ ଚିହ୍ନିଛ କହ ତ? ହଁ? ତୁମେ କାହାକେ ଚିହ୍ନିଛ? ମୁଇଁ କାହାକେ ଚିହ୍ନିଛେ? ହଁ। ଯଶୋଦାକେ ଚିହ୍ନିବ? କାଁ ବଲସ? କାଁ ବଲସ? ହେଟା ମୋର୍ ନାନୀ ଗୋ। ହେଟା ମୋର୍ ମା ଗୋ। ତାର୍ ପୁଅ ଆସିଛେ ମୁଇଁ। ହେଥିଲାଗି ତମକୁ ମାଉସୀ ବୋଲଛେ। ବା କୃଷ୍ଣ। ହଁ। ଆସିଛୁ ବା? ହଁ ଗୋ ମାଉସୀ। ଓ ମାଇ ଗଡ୍। ଆର୍ ଟିକେ ପିଇବୁ ବା। କେନ୍ତା ବନେ ବନେ ଅଛୁ? ପିଇମି? ହଁ ବା। ଭୁକେ ଆଇଛୁ। ଯାହା ଅଛି ଖାଇମି, ଆଜି ଭୋକ କରୁଛି ମତେ। ଭୁକେ ଆଇଛୁ, ସୁସା ଅଛି ନା। ଆରେ ମୋର୍ ଧନ। ହ୍ୟାଲୋ। ଆସିଛେ। ନେଇକା। ଏ ବା, ତୋର୍ ମା ଭଲ୍ ହେଇଛେ? ହଁ, ଭଲ୍ ହେଇଛେ। ମୋର୍ ମା? ହଁ। ଏକ ନମ୍ବର ଅଛି। ଓ ମାଇ ଗଡ୍। ମୋର୍ ମା ଶୁଇଥିଲା, ମୁଇଁ ପଲେଇ ଆଇଛି। ଆର୍ ଗୁଟେ କଥା। ହଁ। ସେ ତୋର୍ ବା କେନେ ପାରୁଥିବା ନାଇଁ ଗା? ମୋର୍ ବା କେନେ ପାରୁଥିବା? ହଁ। କୁକୁରା ଡାକର ଉଠିକିରି ଖେତ ତିନି ବେଳା କିରି ପଲେଇ ଆଉଛି ସକାଳ ପୁଆ। ହ୍ୟାଲୋ। ହଁ। ମୁଇଁ କାଏଁ ସିଆଡ଼େ କେନେ ହେଲେ ପାରୁଥିବା ବୋଲଥିଲି। ମୋର୍ ବାପା କାଁ ବଲସ ଗୋ? ମୁଇଁ? ହଁ। ହେଟା ମୋର୍ ଭେନେଇ ଗୋ। ଇ ବା ତମକୁ ଶାଲୀ ବଲସନ୍। ହେ ଖେତେ କାଦ କରି କରି, କାଦ କରି ବୁଢ଼ୀ ହେଇଗଲି। ହେନ୍ତା କେଁ? ହଁ। ହଁ, ଠିକ୍ ଅଛେ। ଯ ତୁମର ବହୁକେ ଟିକେ କହିଦେବ ଯ, ହେଲା? ଯେ ବାବୁ ଆଇଛନ୍ ବଲବ, କୃଷ୍ଣ ଆଇଛନ୍ ବଲବ। ଚିନାଲ ବାବୁ। ଏ ନାନୀ, କାଁ ବୋଇଲି? ଏ, ସେ ଗୋପପୁର ନାଇଁ କାଁ? ହଁ। ସେ ମୋର୍ ଯେନ୍ ଯଶୋଦା ନାନୀର। ହଁ। ତାଙ୍କର ପୁଅ ଆସିଗଲେ, ସେ ମୋର୍ ମଉସା ପୁଅ ଜାନ। ଏ ବାନୀ। ହଁ? ସମ୍ପୂର୍ଣ୍ଣ ମିଥ୍ୟା ମାନେ କଥା ମାନେ କହି କରି ଗୋପପୁର ଚୋର ମାନେ ଆସିକି ଆମକୁ ଖାଲି ଭଣ୍ଡୁତାସନ୍ ଜାନିଛ? ହେ ଭଗବାନ। ଏ ନାନୀ। ପ୍ରକୃତ ଯଦି ହେମାନେ କୃଷ୍ଣ। ହଁ। ମୋର ଭାବି କଥାଟେ ପଚାରବେ, କହିପାରବ କାଁ ବଲବ ଯେ ତ ପଚାରି ଆଇବ। ଆ ପିଲେ! ତମେ ପ୍ରକୃତରେ ଯେ ଶ୍ରୀକୃଷ୍ଣ। ହଁ। ମୋର ଭାବିଛି। ହଁ। ତମକେ ହଁ। କ୍ୱେଶ୍ଚିନଟେ କରବେ, ହଁ। ଆନ୍ସର ଦେଇ ପାରବ, ହଁ? ପଚରାଇ ବସ, ପଚରାଇ ବସ, ବଲବ ଯେ। ବହୁଲା। ଏ ନାନୀ। ଏ, କହୁନ୍, କହୁନ୍, ପଚରାଇ ବସ, ପଚରାମା? ହଁ। ତାହେଲେ ସୁସମ୍ବାଦ କଥା ପଦେ ପଚରାମା ଲୋ ବନି। ହଁ ଲୋ। ବହୁତ ଦିନର କଥାଟା ଆଜି ମନେ ପଡୁଛି, ପଚରାମା। ହଁ। ପ୍ରକୃତି ମାନେ କୃଷ୍ଣ। ହାଇ। କହିଲେ ବିଶ୍ୱାସ କର, ପ୍ରକୃତିରେ କୃଷ୍ଣ। ଏ ବନି। ୱା, ୱା। ଇ ଧନ ମାଲି ରେ, ସୁନା ଥାଲି ରେ, ମତେ କଥା ପଦେ କହି ଦେବ କା ଧନ, ମତେ କଥା ପଦେ କହି ଦେବ କା ଧନ। ଏ ବାବୁ, ମତେ ପୁରା ଉଷାଦ ଲାଗଲାନ। ହଁ, ହଁ। ଧନ ମାଲି ସୁନା ଥାଲି ବୋଲେନ। ଆରେ ନାଇଁ କରି ଗୁପତ, ମତେ କହ ସତ ସତ। ନାଇଁ କରି ଗୁପତ, ମତେ କହ ସତ ସତ। ମୁଇଁ କାନେ ପାରି ଶୁଣୁଥିମି ନା। ମତେ କଥା ପଦେ କହି ଦେବ କା ଧନ। ଏ ମତେ କଥା ପଦେ କହି ଦେବ କା ଧନ। ଏ ତାହେଲେ ପଚରାମା। ହଁ ଲୋ। ହେ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ମତେ କଥା ପଦେ କହିଦେବ କା ଧନ। ଏ ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ମତେ କଥା ପଦେ କହିଦେବ କା ଧନ। ନାଇଁ କରି ଗୁପତ ମତେ କହ ସତ ସତ। ନାଇଁ କରି ଗୁପତ ମତେ କହ ସତ ସତ। କାନ କରି ଶୁଣୁଥିବି ନ। ବାବୁ ଗୋ। ମାଇ ଗୋ। ମତେ କଥା ପଦେ କହିଦେବ କା ଧନ। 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 ଏ ବାଲି, ଇମାନେ ପ୍ରକୃତି କୃଷ୍ଣ। ତାହେଲେ ହେ କୃଷ୍ଣର କଥା ପଦେ ପଚରାମା। ଦିନେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? ବାବୁ ଗୋ। ମାଇ ଗୋ। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ଭରସା କଲେ ଇ ଗୋପପୁରକେ ଭସେଇ ଦେମି ବୋଇଲା। ଇନ୍ଦ୍ର ରାଜା ତତେ ବିବାଦ କଲା ହୋ ନାଇଁ ସହେଲା। ଭରସା କରେ ଇ ଗୋପପୁରକେ ଭସେଇ ଦେମି ବୋଇଲା। ଆରେ ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ହାତେ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ଆରେ ବରାବର କଥାଟେ ଶୁନ। ମତେ କଥା ପଦେ କହିଦେବ କା ଧନ, ମତେ କଥା ପଦେ କହିଦେବ କା ଧନ, ଏ ମତେ କଥା ପଦେ କହିଦେବ କା ଧନ, ଏ ମତେ କଥା ପଦେ କହିଦେବ କା ଧନ। ଇତକ ଦିନେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିଲା। ହଁ ଲୋ। ହେଲେ ଇନ୍ଦ୍ର ରାଜା ତାକୁ କାଣା କରିଥିଲେ ଜାନିଛ? କାଁ କରିଥିଲେ? ପ୍ରବଳ ବର୍ଷା କରି କରି ତାଙ୍କର ଗୋପପୁରକେ ହୁଲେଇ ଦେମି। ହଁ। ଆର୍ ଇ ତାଙ୍କର ଘର ଦୁଆର ଯେତେ ସବୁ ଭାଙ୍ଗି ଦେବା ଲାଗି ଇନ୍ଦ୍ର ରାଜା ଚେଷ୍ଟା କରିଥିଲେ। ହଁ ଲୋ। ଆର୍ ଦିନେ ପ୍ରବଳ ଜଳ ବର୍ଷଣ କଲା କରିଥିଲେ। ହେଲେ ଇନ୍ଦ୍ର ରାଜା କେତେ ଦିନ ତକ ଜଳ ବର୍ଷଣ କରିଥିଲେ ଜାନିଛ? କେତେ ଦିନ? ବାବୁ ଗୋ। ମାଇ ଗୋ। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାନି କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାତ ବରଷା ହେଲା ଓ ନନ୍ଦର ଗୋଲା। ଏତେ ଏତେ ପାନି କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ହଇ ଗୋ ପିଲା, ଗୋପପୁର ନାଇଁ ହୁଲିଲା। ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହଁ ଲୋ। ହେଲେ ଏଇନା ଗୋଟେ କଥାଟେ ଅଛି ଗୋ ବାବୁ। କାଣା ଗୋ ମାଇ? ଆଜିକାଲି ଦେଖୁଛ, ଦିନେ ବର୍ଷି ଦେଲେ ହଁ, ହଁ। ନାଲ ନଲିଆ ପେକ୍ ହେଇଯାଉଛି। ହଁ। ଘର ଦୁଆର ମାନେ ଭାଙ୍ଗି ଯାଉଛି। ହଁ। ହେଲେ ଘଡ଼ିଏ ବର୍ଷି ଦେଲେ, ହଁ, ଘଣ୍ଟେ କି ଅଧା ଘଣ୍ଟା ଯଦି ପ୍ରବଳ ଜଳ ବର୍ଷଣ ହେଲା, ସବୁ ନାଲ ନଲିଆ ପେକ୍ ହେଇଯାଉଛି। ହଁ। ତାପରେ ନଦୀରେ ଗଲା ପାଣି ବଢ଼ି ଆସୁଛେ, ଆମର ଘର ଦୁଆର ମାନେ ସବୁ ଭାଙ୍ଗି ଯାଉଛି। ହଁ, ହଁ। ହେଲେ ଇନ୍ଦ୍ର ରାଜା, ହଁ, ଗୋପପୁରକେ ଉହଲେଇ ଦେବା ଲାଗି, ଭସେଇ ଦେବା ଲାଗି ଚେଷ୍ଟା କରିକରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ, ହଁ। 7 ଦିନ 7 ରାତି ପର୍ଯ୍ୟନ୍ତ ପ୍ରବଳ ଜଳ ବର୍ଷଣ କରିଥିଲେ। ହେଲେ ସେ ପାନି କାହିଁ ଗଲା ଯେ ଗୋପପୁର ନାଇଁ ଉହଲିଲା କି ଯମୁନା ଗଲା ବଢ଼ି ନାଇଁ ହେଲା। ବାବୁ ଗୋ, ସେ ପାନି କାହିଁ ଗଲା? ଏ ତାରାମଣି ପିଇ ଦେଲା। ହେନ୍ତା ନାଇଁ ଗୋ ବାବୁ। ଏ ଆର୍ ପଦରେ ପଟି ଗଲା। ପାନି ପିଇ କରି ହେଥି ଲାଗି ଆଡ଼କି ହେଇଯ ନାଇଁ କା? ଗୁଟେ କଥା, ତାରାମଣି ତ ହେ ଗିଲାସେ ପାନି ଛାଡ଼ି ଦେଲା ନା, ଏବେ ଜାନିଛ କି ନି? ଭାତ ପାନି ଛାଡ଼ି ଦେଲା ନା। ଭାତ ପାନି ଗଲା ଛାଡ଼ି ଦେଲା ନା, ହେ ପାନିର କଥା ନାଇଁ କହେବା। ଯେତେବେଲେ ଇନ୍ଦ୍ର ରାଜା ତମର ସଙ୍ଗେ ବିବାଦ କଲେ ଆର୍ ତମକୁ ବିବାଦରେ ତମର ଗୋପପୁରକେ ହୁଲେଇ ଦେବା ଲାଗି ଚେଷ୍ଟା କରିକରି ପ୍ରବଳ ଜଳ ବର୍ଷଣ କରିଥିଲେ। ହଁ, ହଁ। ହେଟା ଗୁଟେ ଗିଲାସ କି ଗରିଏ ଭାଲ ପିଇବେ। ସାରା ପୃଥିବୀ ପ୍ରବଳ ଜଳ ବର୍ଷଣ କରିଥିଲେ ରେ ବାନି, ଗୋପପୁରକେ ଉହଲେଇ ଦେବା ଲାଗି। ହଁ, ହଁ। ହେଲେ ସେ ପାନି କାହିଁ ଗଲା? ମତେ କହ ନନ୍ଦର ବଲା। ବାବୁ ଗୋ। ହଁ, ହଁ। ସେ ପାନି କାହିଁ ଗଲା, ମତେ କହ ନନ୍ଦର ବଲା। ସେ ପାନି କାହିଁ ଗଲା, ମତେ କହ ନନ୍ଦର ବଲା। ସତ୍ କହ କହେ ବିପିନ। ମତେ କଥା ପଦେ କହିଦେବ କା ଧନ? ଏ ମତେ କଥା ପଦେ କହିଦେବ କା ଧନ? ଧନ ମାଲି ରେ, ସୁନା ଥାଲି ରେ। ଧନ ମାଲି ରେ, ସୁନା ଥାଲି ରେ। ହେ ଧନ ମାଲି ରେ, ସୁନା ଥାଲି ରେ। ଧନ ମାଲି ରେ, ସୁନା ଥାଲି ରେ। ମତେ କଥା ପଦେ କହିଦେବ କା ଧନ? ମତେ କଥା ପଦେ କହିଦେବ କା ଧନ? ଏ ମତେ କଥା ପଦେ କହିଦେବ କା ଧନ? ଏ ମତେ କଥା ପଦେ କହିଦେବ କା ଧନ? ବାବରେ ତାରାମଣି, ମାଇଁ ଘରେ କାଁ ବୋଲି କହେଲେ? କାଁ ବୋଇଲେ? ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ହଁ, ହଁ। ଜଳ ବର୍ଷଣ କଲେ। ସତ୍ କଥା। ହେଁ? ତ ଦିନେ ବର୍ଷି ଦେଲେ ନଦୀ ନାଲ ପେକ୍ ହେଇଯାଉଛେ, ଘର ଦୁଆର ଉହଲେଇ ନେଇ ଯାଉଛେ। ହେଲେ ଇନ୍ଦ୍ର ରାଜା 7 ଦିନ 7 ରାତି ପର୍ଯ୍ୟନ୍ତ ତାଙ୍କର ଚାରି ମେଘ, ବାବରେ ଆବର୍ତ୍ତକ, ସମର୍ତ୍ତକ, ଦ୍ରୋଣ ଏବଂ ପୁଷ୍କର ଚାରି ମେଘ ବର୍ଷିଥିଲେ। ହଁ। ତ ସେ ପାଣି କାହିଁ ଗଲା ଯେ? କାହିଁ ଗଲା ଯେ? ଗୋପପୁର ନାଇଁ ଉହଲିଲା, ହଁ। କି ବାବରେ, ହଁ। କି ଯମୁନା ବଢ଼ି ବି ନାଇଁ ହେଲା। ପାଣି କାହିଁ ଗଲା? ଇଆଡ଼େ ଶୁନ। ତମର ହେ କାନେ ଯେନ୍ କାନଫୁଲ ନାଇଁ ପିନ୍ଧିଛ? ହଁ, ହଁ, ହଁ। କୁହ, କୁହ। ଏ ଜାଗାରେ କେରେଇ ଦିଅ ନା, ଶୁନ। କହି ସାର ତ, କହି ସାର। ପହଲା କୁହ ତ। ବୁଠି ମାନ୍ଦଲ। ବାବରେ, ତାହେଲେ କହିଦେମା। ଆଗୋ ଗଜ ଗମନି ମୋର ଏ ଗେହ୍ଲେଇ ରାନୀ ରେ। ମାଇଁ ଗୋ! କାଁ ହେଲା? ଆଗୋ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ହେ ମତେ କରିଦେ ଘାଏ ତୋର ରଜା। ଆଗୋ ମାଉସୀ, ତମେ ଟିକେ ଜାଗା ଟିକେ ହାଡେ କେରେ ହତ। ତମେ ଟିକେ ମତେ ଦେଖେଇ ନାଇଁ ହତ। ବାବରେ, ଆଗୋ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଏ ମତେ କରିଦେ ଘାଏ ତୋର, ଏ ମତେ କରିଦେ ରଜା। ହେ ତୋର କଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ମାଉସୀ ଗୋ, ତୁଇ ବି ମୋର ଛାତିର କଲଜା। ବାବରେ, ସେ ପାଣି କାହିଁ ବାଡ଼ିକେ ବୁଝେଇ ଦେବାକେ ପଡ଼ବା। ଆଗୋ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଆଗୋ ଗଜ ଗମନି ମୋର ଗେହ୍ଲେଇ ରାନୀ। ଏ ମତେ କରିଦେ ଘାଏ ତୋର ରଜା, ମତେ କରିଦେ ଘାଏ ତୋର ରଜା। ହେ ତୋର କହଲି, ହେ ତୋର ନିଆଲି, ହେ ତୋର କହଲି କଥା ଲାଗେ ସୁରୁତା ଗୋ ତୁଇ ମୋର ଛାତିର କଲଜା। ହେ ତୋର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ଆଗୋ ସାତ ରାତି ସାତ ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ଭାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସାତ ରାତି ସାତ ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆଗୋ ସେଇ ଜଳ ସବୁ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆର୍ ସେ ଜଳର କଥା କହିଲେ ଲାଗବା ମଜା ଗୋ। ସେ ଜଳର କଥା କହିଲେ ଲାଗବା ମଜା ଗୋ। ହେ ତୋର କୋହଲି କଥା, ହେ ତୋର କୋହଲି କଥା ଲାଗେ ସୁରତା ଗୋ ତୁଇ ମୋର ଛାତିର କଲଜା। ହେ ତୋର କୋହଲି କଥା ଲାଗେ ସୁରତା ରେ ତୁଇ ମୋର ଛାତିର କଲଜା। ବାବରେ, କାଣା ହେଇଛେ? ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ 21 ଦିନ ଯାକେ ସେ ଅନ୍ନ ଖାଉଥିଲେ। 21 ବୋଇଲେ କେତେ ଦିନ ଜାଣିଛ? କେତେ ଦିନ? 21 ଦିନ ପର୍ଯ୍ୟନ୍ତ ଦିନ ରାତ ବସିକି ଅଗସ୍ତି ମୁନି ତ୍ରେତୟା ଯୁଗରେ ଅନ୍ନ ଖାଉଥିଲେ। ହଁ, ହଁ। ଆଗୋ 21 ଦିନ ଯାକେ ସେ ଧନରେ ଅନ୍ନ ଖାଉଥିଲେ। ହଁ, ହଁ। ଏ ସେଟା କିଏ ଦଉଥିଲା? କିଏ ଦଉଥିଲା ଗୋ ବାବୁ? ଏ ସେଟା ସୀତା ଦେଉଥିଲେ, ଲାଗଲା ମଜା। ସେଟା ସୀତା ଦେଉଥିଲେ, ଲାଗଲା ମଜା ଗୋ। ହେ ତୋର କହଲି, ତୋର କହଲି କଥା ଲାଗେ ସୁରତା ଗୋ ତୁଇ ମୋର ଛାତିର କଲଜା। ହେ ତୋର କହଲି କଥା ଲାଗେ ସୁରତା ଗୋ ତୁଇ ମୋର ଛାତିର କଲଜା। ବାବରେ, ଦିନେ କାଣା ହେଇଛେ? ଅଗସ୍ତି ମୁନି ଗଲେ। ହଁ। ବାବରେ, ରାମଙ୍କର ଆଦେଶରେ ସୀତାଙ୍କର ଗର୍ଭ ଗଞ୍ଜନ କରବାର ଲାଗି ଅଗସ୍ତି ମୁନି ଗଲେ। ମା ସୀତାଙ୍କୁ ବୋଇଲେ, "ମା ଗୋ, ଭିକ୍ଷା ମୁଠେ ଦିଅ ଗୋ ମା, ଭିକ୍ଷା ମୁଠେ ଦିଅ ଗୋ।" ହଁ। ବାବରେ, ତ ଯେତେବେଳେ ଭିକ୍ଷା ମୁଠେ ମାଗୁଛନ୍, ଅନ୍ନ ଖାଇବା ଲାଗି ମାଗୁଛନ୍, ସେଇ ସମୟରେ ବାବରେ ସୀତା ଦେବୀ ରାନ୍ଧି ବାଢ଼ିକରି କେଡ଼େ ସୁନ୍ଦର ଭାବେ ଆନିକରି ଦେଲେ। ବାବରେ, ଛନିଟାକେ ଖାଇଦେଲେ। ବାବରେ, ସରିଗଲା। ହଁ। ହଁ, ଏନ୍ତା କରି ରାନ୍ଧିକରି ସୀତା ଦେବୀ ଆନୁଛନ୍, ହଁ। ଅଗସ୍ତି ମୁନି ଖାଉଛନ୍। ହଁ। ରାନ୍ଧିକରି ଆନୁଛନ୍, ହଁ। ଆର୍ ଅଗସ୍ତି ମୁନି ଖାଇ ଦଉଛନ୍। ହଁ। ଏନ୍ତା କରି 21 ଦିନ ଯାକେ ସେ ଅନ୍ନ ଖାଉଥିଲେ। ହଁ। କେତେ ଦିନ ତକ୍? 21 ଦିନ ପର୍ଯ୍ୟନ୍ତ ବସିଥିଲେ ଆର୍ ଖାଉଥିଲେ। ଦିନ ରାତି। ବସିଥିଲେ, ଖାଉଥିଲେ, ଦିନ ରାତି ବସିକରି ଖାଉଥିଲେ। ହଁ। ବାବରେ, ଯେତେବେଳେ ଖାଉଥିଲେ, ସେଇ ସମୟରେ ସୀତା ଦେବୀ ହେଲା 21 ଦିନ ପୁରିଗଲା। ହଁ। ସୀତା ଦେବୀ କହିଲେ, "ହେ ଅଗସ୍ତି ମୁନି, ଆର୍ ତୁମକୁ ମୁଇଁ ଦେଇ ନାଇଁ ପାରେ ପ୍ରଭୁ, ମୋର ଗର୍ଭ ଗଞ୍ଜନ କରବା ଲାଗି ଆସିଥିଲା, ମୁଇଁ ଜାନି ପାରିଲି ନା ପ୍ରଭୁ, ଆର୍ ମୁଇଁ ତୁମକୁ ଖାବାକେ ଦେଇ ନାଇଁ ପାରେ। ହଁ। ତ ତ ଅଗସ୍ତି ମୁନି କାଁ ବଏଲେ? କାଁ ବଏଲେ? ମତେ ଯଦି ଆର୍ ଖାବାକେ ଦେଇ ନାଇଁ ପାର, ତାହେଲେ ମତେ ପାନି ଟିକେ ଦିଅ ଗୋ ମା, ପାନି ଗିଲାସେ ପାନି ଗଣ୍ଡେ ଦିଅ, ପିଇମି ଆର୍ ଯିମି ବଏଲେ। ଯେତେବେଳେ କହୁଛନ୍, ହଁ, ସେଇ ସମୟରେ ସୀତା ଦେବୀ ଚିନ୍ତା କଲେ, ହଁ। ଆରେ ଅନ୍ନ ମୁଠେ ଭିକ୍ଷା ମୁଠେ ମାଗୁଥିଲେ। ଯେ ଏକ ଦିନ ପର୍ଯ୍ୟନ୍ତ ଖାଇଲେ ନ। ହଁ। ଫେନ୍ ପାନି ଗିଲାସେ ମାଗୁଛନ୍, ବା ପାନି ଢାଲେ ମାଗୁଛନ୍। ହଁ। ଇଟା ଫେନ୍ ଋଷି ଫେନ୍ ମତେ କେତେ ଦିନ ତକ ଜଞ୍ଜାଲ କରବେ? ଏଣୁ କରି ଋଷିଙ୍କୁ ସେହି ଦିନ କହିଥିଲେ ସୀତା ଦେବୀ, ହଁ। ହେ ଅଗସ୍ତି ମୁନି, ତମେ ଯଦି ତ୍ରେତୟା ଯୁଗରେ ଏକବିଂଶ ଦିନ ଯାକେ ତମେ ଯଦି ଅନ୍ନ ଖାଇ, ହଁ। ଇ ଅନ୍ନର ପାନି ତମେ ଆର୍ ତ୍ରେତୟା ଯୁଗରେ ନାଇଁ ପିଅ ପ୍ରଭୁ ବଏଲେ। ସେଟା କେତେବେଳେ ପିଇବ ବଏଲେ? କେତେବେଳେ ପିଇବ ବଏଲେ? ବାବରେ, ଦ୍ୱାପର ଯୁଗରେ ଇନ୍ଦ୍ର ଏବଂ ଗୋବିନ୍ଦଙ୍କର ବିବାଦ ଚାଲିଥିବା। ହଁ। ଆର୍ ସେ ସମୟରେ କାଣା ହେବା? ଇନ୍ଦ୍ର କାଁ କରିଥିବେ? ଆଗୋ 7 ରାତି 7 ଦିନ ଗୋ ବର୍ଷିବେ ଇନ୍ଦ୍ର ରାଜନ ଗୋ, ବର୍ଷିବେ ଇନ୍ଦ୍ର ରାଜନ, ତ ବର୍ଷିବେ ଇନ୍ଦ୍ର ରାଜନ। ବାବରେ, ସେହି ଜଳ ସବୁ ତୁମ୍ଭେ ଯେ ପିଇବ। ବାବରେ, ସେହି ଜଳ ସବୁ ତୁମ୍ଭେ ପିଇବ। ଆର୍ ସେ ଜଳ ପିଇଲେ ଲାଗବା ମଜା ହୋ। ଆର୍ ସେ ଜଳ ପିଇଲେ ଲାଗବା ମଜା ଗୋ। ଏ ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ବାବରେ ତାରାମଣି, ଇ ସମୟରେ ସୀତା ଦେବୀ କହିଲେ ଯେ ତ୍ରେତୟା ଯୁଗର ଆର୍ ପାନି ନାଇଁ ପିଅ। ତ୍ରେତୟା ଯୁଗରେ ଯଦି 21 ଦିନ ପର୍ଯ୍ୟନ୍ତ ପାନି, ମାନେ ଅନ୍ନ ଖାଇଛ, ହଁ। ତା ଏଥିରେ ପାନି କେତେବେଳେ, କେତେ ଦିନ ତକ ପିଇବ, କେନ୍ ଜାଗାରେ? ହଁ। ଦ୍ୱାପର ଯୁଗରେ ଇନ୍ଦ୍ର ଗୋବିନ୍ଦଙ୍କର ବିବାଦ ସମୟରେ, ହଁ, ତମେ 7 ଦିନ ପର୍ଯ୍ୟନ୍ତ ପାନି ପିଇବ। ହଁ, ହଁ। ଯଦି ତ୍ରେତୟା ଯୁଗରେ 21 ଦିନ ପର୍ଯ୍ୟନ୍ତ ଅନ୍ନ ଖାଇଛ, ଦ୍ୱାପର ଯୁଗରେ 7 ଦିନ ପର୍ଯ୍ୟନ୍ତ ପାନି ପିଇବ ବୋଲି କହିଥିଲେ। ହଁ। ଏଣୁକରି ସେ ପାନି କାହିଁ ଗଲା? ବାବରେ, ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆଗୋ ଅଗସ୍ତି ସବୁ ପିଇଲେ ଗୋ। ଆ ସୁଗ୍ରୀବ ନାଇଁ ଦେଲେ, ସୁଗ୍ରୀବ। ବାବରେ, ତ ଏଇ ସମୟରେ କାଣା ହେଲା? ଆହା। ସେ ପାନି କାହିଁ ଗଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ। ଯମୁନା ବଢ଼ି ନେଇ ହେଲେ ତେଣୁ ଗୋପପୁର ନେଇ ଉହଲିଲେ ତେଣୁ ଯମୁନା ବଢ଼ି ନେଇ ହେଲେ। ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲେ, ଯମୁନା ବଢ଼ି ନେଇ ହେଲେ, ତେଣୁ ଗୋପପୁର ନେଇ ଉହଲିଲେ। ବାବରେ, ଆଗୋ ଦାଣ୍ଡି ରାମାୟଣ ଗୋ, ମାଇ ଗୋ ପ୍ରମାଣ ରହିଛି। ଆଗୋ ଦାଣ୍ଡି ରାମାୟଣ ଗୋ ପ୍ରମାଣ ରହିଛି। ବାବରେ, ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀ ବେଟାରେ। ଇ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ପଦ ଜୁଡ଼ିଛେ ବିପିନ ବଜରଙ୍ଗୀର ବେଟା ଗୋ। ଏ ତୋର କହଲି କଥା ଲାଗେ ସୁରତାରେ ତୁଇ ମୋର ଛାତିର କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବୁରେ, ମାଇଁ ଘରକୁ ପଚରା ହେଲା କାଇଁ? ହେଲା କି ନାଇଁ? ନାଇଁ, ନାଇଁ, ହେବାଟା ହେଲା। ଖୁଲ। ହେବାରଟା ହେଲା ଯେ ତମେ ତମର ଘରକେ ଫିରି ଯାଅ ଗୋ ବାବୁ। ମୁଇଁ ଫିରି ଯିମି? ହଁ। ନାଇଁ। ବାବୁରେ, ତାହେଲେ ଆମେ ବି ଅଛନ୍ ଗୁଟେ ପୁରୁଣା ପ୍ରଶ୍ନଟେ ପଚରା। କେନ୍ତା ହେବା? ମନେ କରି ଦେ। ହାଁ? ଆର୍ ଖାଲି, ହଁ। ଖାଲି ପଚରାମା ବୋଲି ଦେଲା କି? ଇ ଦୁହି ଲୋକର ମୁହଁ ଦେଖ। ହଁ, ହଁ, ହଁ। ହାଁ? କାଟା? ଆମର ମୁହଁ। ଆଜି ଏନ୍ ଖାବାକେ ଦେଖିଛୁ କାଁ? ହଁ। ହାଁ? ମିର୍ଚାକେ ଦେଖିଛୁ? କେଡ଼େ କେଡ଼େ ମିର୍ଚା? ହାଁ? ମିର୍ଚା। କଞ୍ଚାଟା? ହେ ମିର୍ଚା ଯଦି ପାଚିଗଲା, ତାର ଅବସ୍ଥା କାଣା ହେସି ରେ ବାବୁ? ହାଁ? ପାଚିକିରି, ଶୁଖିକିରି, ସେରକଟିକିରି ପଚେ ହିଁ ନାଇଁ ଯାଏସି। ଇଟା କର, ମୁହଁ ମାନେ ତମର ମୁହଁ ଏନ୍ତା ହେଲା ନା। ବାବୁରେ, ନାଇଁ କହୁ ତ, ଟିକେ ତ ଦୟା ଲାଗିଗଲା। ହଏ, ହଏ। ତାହେଲେ କଥାଟେ ପଚରାମା। ଏ କଥାଟେ କହିଲେ ଦେଶ ହସି ଗୋ ମଦାଳସୀ। ହଁ, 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 ହଁ। ଇ ତାଙ୍କର ଛାତି ଧକ୍ ଧକ୍। ହଁ। ମାଉସୀ ଗୋ। ଇନେ ଥୁକେ, ଥୁକେ। ତମର ଛାତିରେ ଯାଦୁ ହଉଛେ, ତାର ଚୁପ୍ ପଡଲେ, ଚକଡ଼ା ବେମାର ହେନ୍ତା। ଏ ବାବୁ। ବାବରେ, ଏ କଥାଟେ କହିଲେ ଦେଶ ହସି ଗୋ ମଦାଳସୀ। ହଁ, ହଁ, ହଁ। ତମେ ମୋର୍, ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ଜୀବନ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍, ତମେ ମୋର୍ ମାଇ ଠାନୁ ବି ବେଶୀ। ତମେ ମୋର୍, ତମେ ମୋର୍ ଇ ମାଉସୀ ଠାନୁ ବି ବେଶୀ। ହେତ୍କି ଭଲ ପାଏସି। କେତେ ଭଲ ପାଇବାଟା ଦେଖେଇବା। ଏଇ ଛାତି ଚିରି ଦେଲେ ଦେଖବ। ତମେ ଦୁଇ ଜଣ ଥିବ। ହେଲା? ଭିତରେ। ଭିତରେ। ହଁ। ମୁଇଁ ହେତ୍କି ଭଲ ପାଏସି। ମୁହଁରେ କହ। ବାବରେ, ଏ କଥାଟେ କହିଲେ ଦେଶ ହସି ଗୋ ମଦାଳସୀ। କଥାଟେ କହିଲେ ଦେଶ ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ମୁଇଁ ଯଦି ଆଜି ନାଇଁ ବଲବି କେନ୍ତା କର୍ମା? ବାବରେ, ଯଦି ନାଇଁ ବଲବ ମାଇ ଗୋ, ଆରେ ନାଇଁ ହେଲେ, ନାଇଁ ହେଲେ, ନାଇଁ ହେଲେ, ଲମ୍ବେ ହାମକେ ଫାଶୀ ଗୋ। କାଁ ହଉଛେ? ତୁମକୁ ହେତ୍କି ଭଲ ପାଏସି। ମୁଇଁ ଯଦି ନାଇଁ ନା, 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 ତ। କବାଟ ଯଦି ନାଇଁ ତମେ ଯଦି ହେନ୍ତା ହେବ, ହେ, ତମର ଘରେ ଯାଇକରି ଉଚକି, ଆମର ଘରେ ଦୁଆରେ ନାଇଁ ବା। ତୁମର ମଝା ଘରେ ତୁମର ହେ ଉରାଥି ଉଚକି ହେମି। ଦେଖୁଛ? ନାଇଁ ବଲବ। ବାବରେ। ଦେଖୁଛ ତାର କଥା? ବାବରେ, ନାଇଁ ହେଲେ, ନାଇଁ ହେଲେ ଲଗେଇ ହେମି ଫାଶୀ ଗୋ ମଦାଳସୀ। ନାଇଁ ଲଗେଇ ହେମି ରଶି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର, ତମେ ମୋର କଲଜା ଠାନୁ ବି ବେଶୀ। ତମେ ମୋର। କି ହଁ କରବା? ଇ ମା, ଏ ନନି, ହେ ତାକର ମୁହଁ ଦେଖା ଘର। ହେ ଦେଖୁଛୁ? ହରିଶଙ୍କର ଯାଇଛ? ହରିଶଙ୍କର ଯାଇଛ ବୋଲେ ନଡ଼ିଆ ଧରିକରି ଗଲା ବେଲେ ତମକୁ ଘିଚି ନେଲେ ସେଥର କାଣା ଜାନିଛ? ଠକା ହେ ପାତି ମାକଡ଼ ଲେଖା ମୁହଁ ଦିଶୁଛି ନା ଦେଖ। ବୋଇଲେ, ଇଟା ଖୁଦେଇ ହଉଛନ୍। ହଁ, ହଁ। ତାଙ୍କର ମୁହଁ ମାନେ କେନ୍ତା ଦିଶୁଛି ବାବୁ? କେନ୍ତା? ଇଆଡ଼କେ, ଇଆଡ଼କେ, ଇଆଡ଼କେ। ନା, ହେନୁ କହ ତ ଜଣା ପଡୁଛି। ଦେଖ, ହଁ। ଯେତେବେଲେ ତାଙ୍କର ମୁହଁ ମାନେ ହଁ। ଠକା ପାତି, ଅବିକଲ ପାତି ମାକଡ଼ ହେଲା। ବାବରେ, ତାହେଲେ ଟିକେ ପ୍ରଶ୍ନଟେ ପଚରାମା। ହଁ, ହଁ। କେନ୍ତା ପଚରାମା? ଆଗୋ ମୋର ମା ଯଶୋଦା। ମୋର ମା ନା କାଣା ଜାନିଛ ତା? ହଁ? କାଁ ବୋଇଲା? ବାବରେ, ମୋର ମା ନା ହଉଛେ ଯଶୋଦା। ହଁ, ହଁ। ବାବରେ, ଆଗୋ ମା ଯଶୋଦା, ଆର୍ ମାମୁ ଚନ୍ଦ୍ରସେନା। ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। କାଁ ହେଲା? ମାମୁକେ ମୋର ବିହା ହେଲ ଯେ ମାଇ ବୋଲମି ସିନା। ନା, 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 ନା। କହ। ହଁ। ମୋର୍ ମା ହଉଛେ ଯଶୋଦା। ହଁ। ଯଶୋଦାଙ୍କର ଭାଇ ହଉଛନ୍ତି ଚନ୍ଦ୍ରସେନା। ହଁ। ମୋର୍ ମା ଭାଇକେ ମୁଇଁ କାଁ ବୋଲସି? ମାମୁ। ଆର୍ ମାମୁର୍ କନିଆ କାଁ ବୋଲମି? ବହୁ, ବହୁ। ହଁ। ମାଇଁ ବୋଲସି। ହଁ, ମାଇଁ ବୋଲସି। ଇଆଡୁ ତ ତମକୁ ମାନ୍ୟରେ ମାଇଁ ବୋଇଲି। ହଁ। ହେଲେ ହଁ। ମୋର୍ ମା ମୋର ଯଶୋଦା, ମାମୁ ଚନ୍ଦ୍ରସେନା। ହଁ। ମୋର୍ ମାମୁକୁ ଯେତେବେଳେ ତମେ ବିହା ହେଇଦେଲ, ହଁ। ହେଥିଲାଗି ତମକୁ ମାଇଁ ବୋଇଲି। ବୁଝିପାରୁଛ? ହଁ। ହେଲେ ମୋର ବହେନ ହେବ କେନ୍ତା କରି? କାଁ ବୋଲ, ଲାଜ ନାଇଁ? ନା, ନା, ନା। ନାଇଁ, ମାମୁକେ ତ ବିହା ହେଲ ଯେ ମାଇଁ ବୋଲବ ବୋଇଲି ହଁ କଲୁ। ନା, ନା, ସେଟା ଗଲା ସତ୍ କଥା। ହେଲେ ବହେନ ଫେର୍ କେନ୍ତା କରି ହେବ? ଦେଖ ତ, ଅଲାଜୁକିଆ କଥା। ଏ ମୋର ବହେନ ହେବ କେନ୍ତା କରି? ମୋର ବହେନ ହେବ କେନ୍ତା କରି? କହ ହସି ହସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର କଲଜା ଠାନୁ ବି ବେଶୀ। ତାପରେ ଇଆଡ଼େ ତ ଆମର ମାନ୍ୟ ଗୁଟେ ଅଛେ କେଣା? ମାମୁକେ ବିହା ହେଲେ ମାଇଁ ବୋଇଲେ। ହଇ। ହେଲେ ଆର୍ ଗୁଟେ ଫେନ୍ ମାନ୍ୟ ତମର ଆମର ଅଛେ। ଫେର୍ କାଏଁଟା? କାଣା ଫେନ୍ ଜାନିଛ ତ? ବାବୁରେ, କହିଦେମା। ଆଗୋ ତୁମେ ଆର ମୁଇଁ ଧନ ଫେନ୍ ବିହା ହେଇଥିଲା। କେନେ? ଆର୍ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ମୋର୍ ବହୁକେ ଏନ୍ତା କହୁଛ, କାଁ ହେଲା ଯେ? କାଁ ହେଲା ଯେ? ମୋର୍ ବହୁକେ। ବାବରେ, ଇମାନେ ମାଇ ଗାଇ କାଁ ଜାନବେ? ହଁ, ହେଲେ ଗୁଟେ କଥା, ଯମୁନା କୂଳରେ, ହଁ। ବାବରେ, ନାରଦ ମହର୍ଷି ଆସିକିରି ତମକୁ ଆର୍ ମତେ ବିହା କରିଦେଲା। ହଁ। ସିଆଡ଼େ ଯେନ୍ ବିହା ହେଲା, କାଁ ବୋଲା ବୋଲି ହେସନ୍ କହ ତ? ହେଁ? ବର କନିଆ। ହଁ? ସ୍ୱାମୀ ସ୍ତ୍ରୀ ବଲ। ବାବରେ, ସିଆଡ଼ୁ ତ ତମକୁ ଯଦି ଆମେ ବିହା ହେଲା, ହଁ। ସିଆଡ଼େ ତ ସ୍ୱାମୀ ସ୍ତ୍ରୀ ହେଲା। ହଁ। ଇଆଡ଼େ ମାମୁକେ ବିହା ହେଲା ଯେ, ମାଇ ଭଞ୍ଜା ହେଲା। ହଁ। ହଁ? ତାହେଲେ ମତେ ବତେଇ ଦେବ ମୋର ଧନ। ଆଗୋ ତୁମେ ଆର ମୁଇଁ ଧନ, ଆର ବିହା ହେଇଥିଲା। କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଏ କହ ତନେ କେନ୍ତା କରି ଗୋ ଭାଇ ବହେନ ହେଲା? ଆହା। ଆରେ ବତରେ ବତରେ କହେବ ଇଟା। ଆରେ ସୁତ୍ରେ ସୁତ୍ରେ କହେବ ଇଟା। ହାୟ, ହାୟ। ଆରେ ବତରେ ବତରେ କହେବ ଇଟା। ଏ ବିପିନର ଲେଖା ଭେଦି ଯାସି ଗୋ ମଦାଳସୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ତମେ ମୋର, ତମେ ମୋର ଜୀବନ ଠାନୁ ବେଶୀ। ମାଇଁ ଗୋ! ବାବୁ ଗୋ। ଜଲଦି କରି କହ ମୋର ଧନା। ଏ ସେ ଛୁଆକେ ଫେନ୍ ଟିକେ ଆନମା। ହେନ୍ତା ହେଲେ କହିଦେମା ନାଇଁ କାଁ? ଆର୍ ତାପରେ ଆଜ୍ଞା ବୋଲଛନ୍ ସମ୍ବଲପୁରୀ ଗୀତ ପଦେ ଗାବାକେ ବାବା। ହଁ, ହଁ, ହଁ। ହଁ, ହଁ। ହେନ୍ତା ହେଲେ ମନ ଦେଇକରି ଶୁଣ ଗୋ ବାବୁ। ହଁ ଗୋ ମାଇଁ, ମନ ଦେଖଲା ବେଲୁ ଦେଇ ଦେଇଛେ ସେ କଦମ ତଲେ ତମ ମୋର ମନଟା ତମକୁ ଦେଇଦେଲି। ହଁ। ହଁ। ଏ ନାନୀ, ତାହେଲେ ବାବୁରକୁ କହିଦେମା ନାଇଁ କାଁ? ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ଏ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ତୁମେ ଶୁଣି ଯାଅ, ଶୁଣି ଯାଅ ତୁମର ଉତ୍ତର। ହେ ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ ଗୋ। ମାଇ ଗୋ। ଏ ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ହଁ, ସୃଷ୍ଟି ଶୂନ୍ୟମୟ ବେଲେ, ହେ ଆଦି ଅନାଦି ଯେ ଥିଲେ ବା, ଆଦି ଅନାଦି ଯେ ଥିଲେ। ଆରେ ସେହି ଆଦି ମାତା ସୃଷ୍ଟିର କାରଣୀ, ସେହି ଆଦି ମାତା ବା ସୃଷ୍ଟିର କାରଣୀ। ଆରେ ଯୋଗ ମାୟା ନାମେ ହେଲେ ପ୍ରଚାର, ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର, ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର, ସେ ତ ଯୋଗ ମାୟା ନାମେ ହେଲେ ପ୍ରଚାର। ହେ ନନ୍ଦ ସୁତ ନଟନାଗର ଗୋ, ନନ୍ଦ ସୁତ ନଟନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ, ସେ ଯୋଗ ମାୟା ଦିନେ କାଁ କଲେ ଜାନିଛ? କାଁ କଲେ? ଏ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ ବା, ବହିଗଲା ବହୁ ଯୁଗ। ହେ ଯୋଗ ମାୟା କଲେ ଯୋଗ, ବହିଗଲା ବହୁ ଯୁଗ, ବହିଗଲା ବହୁ ଯୁଗ। ଆରେ ଅନାଦିଙ୍କ ଦେଖ ଆସନ କମ୍ପିଲା, ସେ ଅନାଦିଙ୍କ ଦେଖ ବା ଆସନ କମ୍ପିଲା। ଆରେ ବ୍ରହ୍ମ ଖସିଗଲା ସେ ଧାତିକାର, ଏ ଦେଖ ବ୍ରହ୍ମ ଖସିଗଲା ସେ ଧାତିକାର। ହେ ନନ୍ଦ ସୁତ ନଟନାଗର ଗୋ, ନନ୍ଦ ସୁତ ନଟନାଗର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଯେତେବେଲେ ସେ ବ୍ରହ୍ମ ବିନ୍ଦୁ ଖସିଗଲା ଗୋ ବାବୁ। ହଁ ଗୋ ମାଇ। ସେଟା କାଁ ହେଲା ଜାନିଛ? ସେଟା କାଣା ହେଲା? ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମ ବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ଆଦି ହସ୍ତେ ପଡ଼ିଲା ଖସି। ଆରେ ବେନି କରେ ଧରି ଗର୍ଭ କୁକ୍ଷେ ପନ୍ତେ, ବେନି କରେ ଧରିବା ଗର୍ଭ କୁକ୍ଷେ ପନ୍ତେ। ଆରେ ଦିନୁ ଦିନୁ ଗର୍ଭ ହେଲା ସଞ୍ଚାର। ଦେଖ ଦିନୁ ଦିନ ଗର୍ଭ ହେଲା ସଞ୍ଚାର ଗୋ। ଏ ଦେଖ ଦିନୁ ଦିନ ଗର୍ଭ ହେଲା ସଞ୍ଚାର। ହେ ନନ୍ଦ ସୁତ ନଟନାଗର ଗୋ, ନନ୍ଦ ସୁତ ନଟନାଗର ବା, ନନ୍ଦ ସୁତ ନଟନାଗର। ହେଇଛେ ଜାନିଛ? କାଁ ହେଇଛେ? ଯେତେବେଲେ ମାସକ ମାସ ଗର୍ଭ ସଂସାର ଚାଲିଛେ ଗୋ ବାବୁ। ହଁ ଗୋ ମାଇ। ଏ 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। 10 ମାସ 10 ଦିନ ଯହୁଁ ହୋଇଲା ସମ୍ପୂର୍ଣ୍ଣ, ଯହୁଁ ହୋଇଲା ସମ୍ପୂର୍ଣ୍ଣ। ଆରେ ନାଭି କମଳରୁ ଲୋମ ଫାଡ଼ିନ, ନାଭି କମଳରୁ ବା ଲୋମ ଫାଡ଼ିନ। ଆରେ ସୁତା ସୁତ ଜନ୍ମ କଲେ ସପ୍ତର, ହେ ଦେଖ ସୁତା ସୁତ ଜନ୍ମ କଲେ ସପ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ସେଇ ଅନାଦିଙ୍କର ବ୍ରହ୍ମରୁ ହଁ, ହଁ। ଏବଂ ଆଦି ମାତାଙ୍କର ଗର୍ଭରୁ ଯେନ୍ ସୁତା ସୁତ ଜନ୍ମ ହେଲେ ଗୋ ବାବୁ। ହଁ, ହଁ। ସେଟା କିଏ ଜାନିଛ? ସେଟା କିଏ? ଏଇ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ବା, ମାନ୍ୟରେ ଭାଇ ଭଉଣୀ। ଆରେ ଗଣେଶ ବିଭୂତି ଦେଖ ଶ୍ରୀପତି, ଇ ଗଣେଶ ବିଭୂତି ବା ଦେଖ ଶ୍ରୀପତି। ହଁ, ହଁ। ଇଟା ପଦ ପଦ ଲେଖେ ବିପିନ ଜାଲ। ଇଟା ପଦ ପଦ ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ତୁମେ ଶୁଣିଛ, ଶୁଣିଛ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ବା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏଇ ବନି। ବାବୁ ପଚରିଥିଲେ କହିଦେଲା। ହେନ୍ତା ହେଲେ ଯ ଫିରି ଯ ଭଲବ ଯ। ହଁ, ହଁ। ହଁ। ଯ ଯାକୁ ନିଦ ଲାଗଲାନ, ଶୁଇମୁ। ଶୁଇବ? ହଁ। ଶୁଇବ? ଆମେ ଫିରି ଯିମୁ। ବାବୁ, ହାଲକା ତ। ହଁ? ଆମେ ଫିରି ଯିମୁ। ମାମୁଁ ଘରକେ ଆଇଛୁଁ, ହେନ୍ତି ଫିରି ଯିମୁ। ଦହି, ମହି, ଯାହା ଅଛେ ସବ୍ ଖାଇମୁ, ଆର୍ ଫିରି ଯିମୁ। ଆରେ ଦୁଆରେ ଯାଇକି ଟିକେ ଶୁଇମୁ। ହଁ, ଦରକାର ପଡ଼ଲେ ନିଜେ ନିଜେ ଶୁଇମୁ ବି। ହଁ, ହଁ। ବାବୁ। ଆର୍ କୁକୁରା ଡକାଇକି ଉଠିକି ଯେ ଗୁଟେ କଥା। ହଁ। ତମେ ଏଡ଼େ ଉତ୍ପନ୍ନ ହୋଇ ଇହାଦେ ଟାଇମ୍ ଅଛେ। ହଁ, ହଁ। ଯଦି ତମର ଭଲ ମଙ୍ଗଳ ଅଛେ ବୋଲେ ଇହାଦିନ ଟାଇମ୍ ଅଛେ, ଇହାଦିନ ପଲେ ପଲେ ପଲ, ହେଲା। ବାବୁରେ, ବାବୁରେ, ସେ ଆଜ୍ଞା ଗୁଟେ ସମ୍ବଲପୁରୀ ଗୀତରେ କହୁଥିଲେ, ଆମେ ତ ଜାନି। ଗାଇ ଦିଅ ପଦେ। ଗାଇଦେମା ପଦେ। ଛାଡ଼ି ଯାଉଛେ ଗୋ ଧନ, ଆରା ଫେରିଆ। ଆର୍ ଜୀବନ ଛାଡ଼ିଗଲା ଧନ, ଆରା। ଆର୍ ଛାତି ଫାଟି ଯାଉଛେ ଗୋ ସୁନା, ଆରା ଦେଖିଆ। ଆଜି ଫେର୍ କେନ୍କେ ଯିବୁ ଜାଣିଛୁ? କେନ୍କେ ଗୋ? ଆଜି ମନଗାଁ ଫେର୍। ହେନ୍ତା କା? ମାମୁଁ ଗୋ, ଆର୍ ଜୀବନ ଛାଡ଼ି ଯାଉଛେ ଗୋ ଧନ, ଆ ଦେଖିଆ। ଛାତି ଫାଟି ଯାଉଛେ ଗୋ ସୁନା। ସଜାଡ଼ି କରି। ଫେର୍ ଆମର ଦୁରିଆ ପ୍ରୋଗ୍ରାମ ଅଛେ ଲୋ ବନି। ଆର୍ ବାବୁ ଗୁଲୁଗୁଲା ହେଇଗଲେନ, ବାବୁକୁ ଡାକି ଆନମା। ତାପରେ ସେ ବାବୁ ମାନଙ୍କୁ ବି ଡାକମା ଟିକେ। ଇଆଡ଼େ ଡାକି ଦିଅ। ସେ ବାବୁକେ ଡାକି ଦିଅ ଟିକେ, ହେଲା। ହଁ, ହଁ, ହଁ। ରାଧିକା। ମୌନ ହୋଇ ରହିଲେ। ଆର୍ କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ।